ମୋର୍ ଚ୍ୟାନେଲ ସମ୍ବଲପୁରିଆ ପାକଶାଲକେ ଆଉ ନବରାତ୍ରି ସ୍ପେଶାଲ ରେସିପି ସିରିଜକେ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବନେ ବନେ ଥିବେ, ମୋର୍ ରେସିପି ମାନେ ଦେଖୁଥିବେ ଆର୍ ଘରେ ବନଉ ବି ଥିବେ। ଆଚ୍ଛା, ଆମର୍ ଓଡ଼ିଆ ପୂଜା ତିହାର ହେବା ଆଉ ଖିରି ନା ବନବା, ଏନ୍ତା ତ ହେଇ ନା ପାରେ। ସେଟା ମଗଶିର ମାସର ଗୁରୁବାର ହଉ କି କେନ୍ ବର୍ତ ବନ୍ଧା ହଉ କି ଯାହା ବି ହଉ, ଖିରିଟା ନିଶ୍ଚୟ ବନା ହେସି। ଆଉ ଚାଉଲ ଖିରି ନା ହେଲେ ତ ଆମର୍ ପ୍ରସାଦ ଭୋଗ ବି ନାଇଁ ଲାଗେ। କିନ୍ତୁ ଯଦି ଚାଉଲ ଖିରି ଖାଇ ଖାଇ ବୋର୍ ହେଇଗଲେନ ବେଲେ ମୁଇଁ ଆପଣମାନଙ୍କର ଲାଗି ଆଜ୍ ଗୁଟେ ନୂଆ ଖିରିର ରେସିପି ନେଇକରି ଆସିଛେଁ। ହଁ, ଏନ୍ତା ନାଇଁ ଭାବୁନ୍ ଯେ ଇ ଖିରିର ରେସିପି ଯେନ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ସେଟା ଆପଣ ପୂଜାରେ ନାଇଁ ଲଗେଇ ପାରନ୍ ପ୍ରସାଦ ହିସାବେ, କିମ୍ବା କେନ୍ସି ଯେନ୍ ବର୍ତ ତିହାର ହେସି ସେଥି ନାଇଁ ଲଗେଇ ପାରନ୍। ନିଶ୍ଚୟ ଲଗେଇ ପାରବେ। ଆମେ ଯେନ୍ ଇନଗ୍ରିଡିଏଣ୍ଟଟା ୟୁଜ୍ କର୍ମା, ସେଟା ହଉଛେ ଫୁସ୍କଡ଼ ମଞ୍ଜି। ଆମେ ଯେନ୍ ପଦମ ଫୁଲ୍ ଯେନ୍ ମହାପ୍ରଭୁକୁ ଚଢ଼ାସୁଁ, ହେ ପଦମ ଫୁଲ୍‌ର ଯେନ୍ ଫୁସ୍କଡ଼ ମଞ୍ଜି ଥିସି, ତାକେ ଲିଆ ବାଗିର୍ ଭାଜି କରି ବଢ଼ିଆ ଗୁଟେ ତାମାନେ ସ୍ନାକ୍ସ ରେସିପି ବନା ହେସି। ତ ସେ ଯେନ୍ ଫୁସ୍କଡ଼ ମଞ୍ଜି ଭାଜଲାଟା, ସେଟା ଆମେ ଆଜି ୟୁଜ୍ କରି କରି ଖିରି ବନାମା। ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆଉ ତାର୍ ଯେନ୍ ଟେକ୍ସଚରଟା ଥିସି, ପୁରା ଭାଜି ଭାଜି ହେଇକରି ପୁରା ଫୁଟି ହେଇକରି ଥିସି। ତ ସେଟା ଯେତେବେଲେ ଆମେ ଗୁରସ୍ତି ପକେଇ କରି ଖିରି ବନାମା, ସେଟା ରସମଲାଇ ବାଗିର୍ ଦିଶସି ଆଉ ତାର୍ ଟେଷ୍ଟଟା ରାବଡ଼ି ବାଗିର୍ ବି ଲାଗ୍ସି। ତ ଖାଇବାର୍‌କେ ବହୁତ ବଢ଼ିଆ ଲାଗ୍ବା, ଅଲଗା ବି ଲାଗ୍ବା। ଆଉ ଯେନ୍ ଚାଉଲ ଖିରି ବନେଇ ବନେଇ ଯେନ୍ ବୋର୍ ହେଇଯାଇଥିଲେ ନ, ଟିକେ ଅଲଗା ଟେଷ୍ଟ ବି ମିଲିଯିବା। ତ ଚାଲୁନ୍ ଦେଖମା କେନ୍ତା ବନବା ଆମର ଏଇ ଯେନ୍ ଭାଜଲା ଫୁସ୍କଡ଼ା ମଞ୍ଜିର୍ ଖିରି, ଆଉ ଏଥିର୍ ଲାଗି ଆମକୁ କାଣା କାଣା ସବୁ ଜିନିଷ ଦରକାର ପଡ଼ବା। ତ ଫୁସ୍କଡ଼ା ମଞ୍ଜିର ଖିରି ବନାବାର୍ ଲାଗି ଇନ ଦେଖୁନ୍, ମୁଇଁ 100 ଗ୍ରାମ ବାଗିର୍ ସେନ ଆମର ଫୁସ୍କଡ଼ା ମଞ୍ଜି ଭାଜଲାଟା ଥିସି, ହେଟା ମୁଇଁ ନେଇଛେଁ। ଯେନ୍ତା ଲିଆ ଫୁଟାସନ୍, ହେନ୍ତା ପଦମ ଫୁଲ୍‌ର ଯେନ୍ ଫୁସ୍କଡ଼ ଥିସି, ସେ ଫୁସ୍କଡ଼ର ମଞ୍ଜିକେ ଫୁଟା ହେସି। ଆଉ ସେଟାକେ ହିନ୍ଦୀଥି ମଖାନା ବୋଲସନ୍। ତ ସେଥିରୁ ଆମେ ଆଜି ଗୁଟେ ଖିରି ବନାମା। ତ ଇନ ମୁଇଁ 100 ଗ୍ରାମ ବାଗିର୍ ଭାଜଲା ଫୁସ୍କଡ଼ ମଞ୍ଜି ନେଇଛେଁ। ସେଟାକେ ମୁଇଁ ଦେଖୁନ୍ ଏନ୍ତା ଦୁଇ ଦୁଇ ଖଣ୍ଡ କରିକରି ଏନ୍ତା ରଖିଦେମି। ସବୁ ଯେତ୍କି ମଞ୍ଜି ନେଇଛୁଁ ଫୁଟଲା ମଞ୍ଜି, ତାକେ ଏନ୍ତା ଦୁଇ ଖଣ୍ଡ କରବାର୍ ନାଇନ, ଆମେ ତାକେ ତିନ୍ ପ୍ରକାରେ ଭାଗ କର୍ମା। ତ ଇନ ଦେଖୁନ୍, ପହଲା ଥର ମୁଇଁ ଇନ ଫୁସ୍କଡ଼ ମଞ୍ଜି ଯେନ୍ ନେଇଥିଲି, ସେଟାକେ ଏନ୍ତା ଦୁଇ ଦୁଇ ଖଣ୍ଡ କରି କରି ଏନ୍ତା ମୁଇଁ ଅଲଗା କରି ରଖିଦେଲିନ। ଇଟା ଦୁଇ ଖଣ୍ଡ କଲା ଉତରୁ ଫେର୍ ଆମେ ଆଉ ଗୁଟେ ଟେକ୍ସଚର ଦେମା ତାକେ। ତ ସେଥିର୍ ଲାଗି ଦେଖୁନ୍, ଇନ ମୁଇଁ ଗୁଟେ ଗ୍ରାଇଣ୍ଡର ଜାର୍‌ଟେ ନେଇଯାଇଛେଁ, ଆଉ ଯେନ୍ ଭାଜଲା ଫୁସ୍କଡ଼ ମଞ୍ଜି ଯେତ୍କି ଅକଲିଛେ, ସେଥିରୁ ଆଉ ଗୁଟେ ଭାଗ ମୁଇଁ ଏଥି ନେଇଯିମି। ଆଉ ତାରପରେ ଦେଖୁନ୍, ଚାର୍ ପାଞ୍ଚଟା କାଜୁ ନେଇଛେଁ, ସେଟାକେ ମୁଇଁ ଇନ ମିଶେଇଦେମି। ଆଉ ତାକେ ଆମେ ବଢ଼ିଆ ସେ ଗ୍ରାଇଣ୍ଡ କରିଦେମା, ଯେନ୍ତାକି ଗୁଟେ ମାନେ ଦରଗଡ଼ିଆ ପାଉଡରଟେ ହେଇଯିବା। ପୁରା ଫାଇନ୍ ପାଉଡର କରବାର୍ ନାଇନ। ତ ଇନ ଦେଖୁନ୍, ଆମର ଦରଗଡ଼ିଆ ଯେନ୍ ପାଉଡର, ସେଟା ପୁରା ରେଡ଼ି ହେଇଗଲାନ, ଭଜା ଫୁସ୍କଡ଼ ମଞ୍ଜିରଟା। ଇଟାକେ ଆମେ ପରେ ୟୁଜ୍ କର୍ମା ଖିରି ବନାଲା ବେଲେ। ଇହାନି ଗୁଟେ ଦେଖୁନ୍ କଢ଼େଇ ନେଇଯାଇଛେଁ, ସେ କଢ଼େଇରେ ମୁଇଁ 2 ଚାମଚ ବାଗିର୍ ଘି ନେଇଛେଁ। ଘିଟା ଗରମ ହେବାର୍ ତକ୍ ଆମେ ୱେଟ୍ କର୍ମା। ଘିଟା ଗରମ ହେଇଗଲା ଉତରୁ ମୁଇଁ ଇନ ଦେଖୁନ୍ 8-10ଟା କାଜୁ ନେଇଥିଲି, ସେଟା ପକେଇଦେଲି। ଆଉ ଏଇଟା ଟିକେ ଯେନ୍ତା ଲାଲ୍ ହେବା ହେନ୍ତା କରି ଭାଜିଦେମା। ଲାଲ୍ ହେଇଗଲା ଉତରୁ ଆମେ ତାକେ ସାଇଡ୍ ୱାଇଜ୍ ବାହାର କରିକି ରଖିଦେମା, ନାହେଲେ କାଜୁଟା ବେଶୀ ଲାଲ୍ ହେଇଗଲେ ଭଲ୍ ନାଇଁ ଲାଗେ, ପୁଡ଼ିଯିବା। କାଜୁଟା ବାହାର କରିଦେଲା ଉତରୁ ଆମେ ଯେନ୍ ଭାଜଲା ଫୁସ୍କଡ଼ା ମଞ୍ଜି ରଖିଥିଲା, ସେଟାକେ ଆଉଥରେ ଭାଜମା ଘିଥି। ଆପଣ ମାର୍କ କରିଥିବେ, ମୁଇଁ ତିନ୍ ଭାଗ କଲି। ଗୁଟେ ଭାଗକେ ମୁଇଁ ଦୁଇ ଦୁଇ ଖଣ୍ଡ କଲି, ଗୁଟେ ଭାଗକେ ମୁଇଁ ଗ୍ରାଇଣ୍ଡ କଲି, ଆର୍ ଗୁଟେ ଭାଗକେ ହେନ୍ତେ ରଖିଥିଲି ଗୁଟାଟା। ତ ସେ ଯେନ୍ ଦୁଇ ଭାଗ କରିଥିଲା, ହେଟା ବି ଇନ ପକେଇଦେଲି ମୁଇଁ। ଆଉ ଏଟାକେ ଘିଥି ଆମେ ଭାଜିଦେମା 2ରୁ 3 ମିନିଟ୍। ଭାଜିଦେଲେ କାଣା ହେବା, ଏଇଟା ମାନେ ଟିକେ ପୁରା କ୍ରିସ୍ପି ହେଇଯିବା, ତାମାନେ କୁରମୁରା ହେଇଯିବା। 2-3 ମିନିଟ୍ ଭାଜଲା ଉତରୁ ଇହାନେ ମୁଇଁ 1 ଲିଟର ଗୁରସ୍ ନେଇଛେଁ ଇନ, ସେ ଗୁରସ୍‌ଟା ମୁଇଁ ଇନ ମିଶାମି। ଆପଣ କେତ୍କିରି ଖିରି ବନଉଛନ୍, ସେ ହିସାବରେ ଗୁରସ୍‌ର ପରିମାଣଟା କମ୍ କିମ୍ବା ବେଶୀ ହେଇପାରବା। ମୁଇଁ କିନ୍ତୁ ଇନ 1 ଲିଟର ବାଗିର୍ ଗୁରସ୍ ନେଇଛେଁ। ଗୁରସ୍ ପକାଲା ଉତରୁ ଇନ ଆଉ ଟିକେ କିଛି ଜିନିଷ୍ ପକାମା। ତ ପହଲା ଦେଖୁନ୍, ଇନ ମୁଇଁ ପହଲାରୁ ଗୁଟେ ଗିନାଥି ଟିକେ ଗୁରସ୍ ଗରମ କରିଥିଲି ଆଉ ସେଥି କିଛି କେଶର ପକେଇକରି ଛାଡ଼ି ଦେଇଥିଲି, ଯେନ୍ଟାକି ବଢ଼ିଆ କଲର୍ ଗୁଟେ ସୁନ୍ଦର ପଲେଇ ଆସଲାନ। ସେ ଗୁରସ୍‌କେ ମୁଇଁ ଇହାନି ମିକ୍ସ କରିଦେଲି। ଆଉ ତାରପରେ ଇନ ମୁଇଁ ଅଧା ଗିନା ବାଗିର୍ ଚିନି ମିଶାଲି। କେତ୍କିରି ମିଠା ଖାଏସନ୍, ସେ ହିସାବରେ ଚିନିର ପରିମାଣ କମ୍ ବେଶୀ କରିପାରବେ। ଟିକେ ବଢ଼ିଆ ଫ୍ଲେଭର ଆଏବା ବୋଲିକରି ମୁଇଁ ଇନ ଇଲାଚିକେ କୁଟି କରି ରଖିଥିଲି, ସେଟା ପକେଇଦେଲି। ଇହାନି ଆମେ ସବକୁ ଭଲସେ ମିକ୍ସ କରିଦେମା, ଯେନ୍ତାକି ଆମର୍ ଚିନିଟା ପୁରା ପିଘଲି ଯିବା ଆଉ ଗୁରସ୍ ଥି ମିଶିଯିବା। ଇତାକେ ଆମେ ଇହାନି ଲୋ ମିଡ଼ିୟମ୍ ଫ୍ଲେମ୍‌ରେ ଛାଡ଼ିଦେମା, ଯେନ୍ତାକି ଗୁରସ୍‌ଟା ପୁରା ଫୁଟିଯିବା। ତ କିଛି ଟାଇମ୍ ପରେ ଦେଖୁନ୍, 10ରୁ 15 ମିନିଟ୍ ପରେ ଗୁରସ୍‌ଟା ତାର୍ ତାର୍ ପୁରା ଫୁଟି ଗଲାନ ବଢ଼ିଆ ସେ। ଆଉ ସେ ଯେନ୍ ଆମେ ଭାଜଲା ମଞ୍ଜି ମାନେ ପକେଇଥିଲା, ସେଟା ବି ଦେଖୁନ୍ ଟିକେ ଟିକେ ଫୁଲି ଗଲାନ। ଇହାନେ ଟାଇମ୍ ହଉଛେ ଯେନ୍ ଆମେ ପହଲାରୁ ଯେନ୍ ଗ୍ରାଇଣ୍ଡ କରି କରି ରଖିଥିଲା ନା, ଯେନ୍ ପୁସ୍କଡ଼ ମଞ୍ଜି ଆଉ କାଜୁକେ, ସେଟା ମୁଇଁ ଇନ ମିଶେଇଦେଲି। ଏନ୍ତା ଦରଗଡ଼ିଆ କରି କରି ତାକେ ଗ୍ରାଇଣ୍ଡ କରବାର ମିଶାବାର ମାନେଟା ଇଟା ହଉଛେ କି ଯେନ୍ତା ଆମେ ରାବଡ଼ି ଖାଏସୁଁ ବେଲେ କେନ୍ତା ସେଥି ପୁରା ଗୁଟେ ଦାନା ଦାନା ଟେକ୍ସଚର୍ ଥିସି, ହେନ୍ତା ଟେକ୍ସଚର୍ଟେ ଇଥିରେ ଆଏବା। ତ ସେଟା ବଢ଼ିଆ ଲାଗ୍ବା ଖିରିକେ ଖାଏଲା ବେଲେ। ଆଉ ଇତାକେ ଫିର୍ ଆମେ ଟିକେ ଏନ୍ତା ଲୋ ମିଡ଼ିୟମ୍ ଫ୍ଲେମ୍ରେ ଛାଡ଼ିଦେମା ଫୁଟବାର୍ ଲାଗି, ଯେନ୍ତା କି ଗୁରସ୍ଟା ବଢ଼ିଆ ସେ ଫୁଟିଯିବା। ତ ଦେଖୁନ୍, ଅଲମୋଷ୍ଟ 7 ମିନିଟ୍ ଉତରୁ ଆମର୍ ଗୁରସ୍ଟା ବଢ଼ିଆ ସେ ଫୁଟିଗଲାନ। କେଶର ଯେନ୍ ଆମେ ମିଶେଇଥିଲା, ସେତାର୍ ବି କଲର୍ ଆଉ ଟିକେ ପଲେଇ ଆସ୍ଲାନ ଆମର୍ ଗୁରସ୍ ଥି। ଇହାନି ଆମେ ଡ୍ରାଏ ଫ୍ରୁଟ୍ସ ମାନେ ଆଡ଼୍ କର୍ମା। ତ ପହଲା ଯେନ୍ ଭାଜି କରି ରଖିଥିଲି କାଜୁ, ମୁଇଁ ସେଟା ମିଶେଇଦେଲି। ତାର୍ପରେ ସେ ଯେନ୍ ପିସ୍ତା ବୋଲସନ୍, ସେଟା ବି ମୁଇଁ ଇନ କିଛି କାଟିକରି ରଖିଥିଲି, ସେଟା ମିଶଉଛେ। ଆଉ ଆମର୍ ଯେନ୍ ଆଲମଣ୍ଡସ୍ ବୋଲସନ୍, ଯେନ୍ଟାକି ଆମେ ପିସ୍ତା ବାଦାମ ବୋଲସୁଁ ଆମର୍ ଓଡ଼ିଆଥି, ସେଟା ମୁଇଁ ଇନ କାଟିକି ରଖିଥିଲି, ସେଟା ବି ପକାଲି। ଇହାନେ ଲାଷ୍ଟରେ କିସମିସ୍ ଟିକେ ପକାମା। କେତେ ଲୋକ୍ ଭାଜି କରି ପକାସନ୍, ମତେ କିନ୍ତୁ ଭାଜଲା କିସମିସ୍ ଭଲ୍ ନା ଲାଗେ, ତ ମୁଇଁ ହେଥିର୍ ଲାଗି ଏନ୍ତା ପୁରା ବିନା ଭାଜଲାଟା ମିଶଉଛେଁ। ସବୁକେ ମିଶେଇଦେମା ଭଲସେ। ଆର୍ ଲାଷ୍ଟରେ ଗୁଟେ ମ୍ୟାଜିକ୍ ପାଉଡର ବୋଲି ପାରନ୍, ସେଟା ମିଶାମି ଇନ ମୁଇଁ। ଇନ ଦେଖୁନ୍, ଏଇଟା ଆମର୍ ଯେନ୍ ସେ ଜାଇଫଲ୍ ଥିସି ଯେନ୍, ସେତାର୍ ମୁଇଁ ପାଉଡର ବନେଇଥିଲି, ଆର୍ ଗୁଟେ ଚୁଟକି ପାଉଡର ସେଟା ମୁଇଁ ମିଶେଇଛେଁ ଇନ। ଏଇଟା ଗୁଟେ ବଢ଼ିଆ ପୁରା ଫ୍ଲେଭରଟେ ଦେବା। କେହି ନାଇଁ ଜାନି ପାରନ୍ ଯେ ସେ ଜାଇଫଲ୍ର ପାଉଡର ଆପଣ ମିଶେଇଛନ୍, କିନ୍ତୁ ତାର୍ ଫ୍ଲେଭରଟା ବଢ଼ିଆ ଆଏବା ଖିରି ଖାଇଲା ବେଲେ। ତ ଇତାକେ ଆମେ ଫେର୍ ଫୁଟାମା ଲୋ ମିଡ଼ିୟମ୍ ଫ୍ଲେମ୍ରେ, ଯେନ୍ତା କି ଗୁରସ୍ଟା ପୁରା ବଢ଼ିଆ ସେ ଆମର୍ ଯେନ୍ ଭାଜଲା ଫୁସ୍କଡ଼ ମାନେ ଅଛେ, ସେଟା ପୁରା ଆବଜର୍ବ କରିନେବା, ତାର୍ ଭିତରକେ ଢୁକିଯିବା। ଆଉ ସେଟା ଗୁଟେ ବଢ଼ିଆ ଟେକ୍ସଚର୍ଟେ ହେବା। କିଛି ଟାଇମ୍ ତାକେ ଫୁଟେଇ ନେମା। ଆଉ ଏତ୍କିରି ଫୁଟାବାର ଅଛେ କି ଆମେ ଯେନ୍ 1 ଲିଟର ଗୁରସ୍ ଯେନ୍ ମିଶେଇଥିଲା, ସେଥିରୁ ଯେନ୍ 250 ml ବାଗିର୍ ଗୁରସ୍ଟା ଯେନ୍ତା କମ୍ ହେଇଯିବାର କଥା। ତ ଗୁରସ୍ କମ୍ ହେଲେ ଖିରିଟା ଟିକେ ମୋଟା ହେବା, ଖାଇବାର୍ ଲାଗି ବି ବଢ଼ିଆ ଲାଗ୍ବା। କିଛି ଟାଇମ୍ ଉତରୁ ଦେଖୁନ୍, ଆମର୍ ଗୁରସ୍ଟା କମିଗଲାନ ଫୁଟିକରି, ଆଉ ବଢ଼ିଆ ସୁନ୍ଦର କଲର୍, ଟିକେ ଲାଇଟ୍ ହଳଦିଆ କଲର୍ ବାଗିର୍ ବି ପଲେଇ ଆସ୍ଲାନ। ଆଉ ଆମର୍ ଖିରି ଯେନ୍ ଇଟା ପୁରା ରେଡ଼ି ହେଇଗଲାନ। କିନ୍ତୁ ଯଦି ସାଇଡ୍ ଆଡ଼େ ଯେନ୍ ଆମର୍ ସେ ଲାଗିଥିବା କିଛି ସର୍ ସୁରା ବେଲେ ସେଟାକେ ବି ଏନ୍ତା କୁରି କରି ଆମର୍ ଗୁରସ୍ ଥି ମିଶେଇ ଦେବେ। ତ ଏକରେ ତ ଆମେ ଯେନ୍ ଫୁସ୍କଡ଼ ମଞ୍ଜି ମାନେ ମିଶେଇଥିଲା, ସେଟା ପୁରା ଗୁରସ୍ ପୁରା ଚୁହି ନେଲାନ, ସେଥିର୍ଲାଗି ସେଟା ପୁରା ଗୁଟେ ଅଲଗା ଟେକ୍ସଚର୍ଟେ ଦେବା। ଆଉ ଯେନ୍ ଗୁରସ୍ରେ ଆମେ ଯେନ୍ ପାଉଡର ବାଗିର୍ ଯେନ୍ କରି କରି ମିଶେଇଥିଲା ଭାଜଲା ଫୁସ୍କଡ଼ ମଞ୍ଜି, ସେଟା ବି ଗୁଟେ ବଢ଼ିଆ ଟେକ୍ସଚର୍ଟେ ଦେବା, ତାମାନେ ରାବଡ଼ି ବାଗିର୍ ଲାଗ୍ବା। ଆଉ ସେ ସାଙ୍ଗେ ସାଙ୍ଗେ ସେ ଯେନ୍ ଆମେ ମିଶେଇଛୁ ଫୁସ୍କଡ଼ ମଞ୍ଜି, ସେଟା ରସମଲେଇ ବାଗିର୍ ବି ଗୁଟେ ଟେକ୍ସଚର୍ଟେ ଦେବା ଆଉ ଟେଷ୍ଟଟେ ଦେବା। ତ ଇ ଖିରିଟା ବଢ଼ିଆ ଲାଗ୍ସି। ଇଟାକେ ଆପଣ ପୂଜା ପୂଜି ବେଲେ ବି ବନେଇ କରି ଖାଇ ପାରବେ। ତ ଇଥର ଦଶହରାରେ ନିଶ୍ଚୟ ଟ୍ରାଏ କରୁନ୍। ଦେଖଲେ କେନ୍ତା ବଢ଼ିଆ ହେଇଛେ ନା ରେସିପିଟା? ବହୁତ ଇଜି ଏ, 15-20 ମିନିଟ୍ ଭିତରେ ପୁରା ରେଡ଼ି ହେଇଯାଏସି। ଚାଉଲ ଖିରି ବନାଲେ ଟିକେ ଆମକୁ ଟାଇମ୍ ଲାଗ୍ସି। ଆପଣ ଦେଖିଥିବେ, ଇଥିରେ ହେତ୍କି ଆମକୁ ଟାଇମ୍ ବି ନା ଲାଗଲା, ସହଜ ବି ଏ। ଆଉ ଯଦି ଟେଷ୍ଟ ହିସାବରେ ଭାବମା ବେଲେ ଦିଶୁଛେ ରସମଲେଇ ବାଗିର୍ ଆଉ ରାବଡ଼ି ବାଗିର୍ ଟେଷ୍ଟ ବି ଦେବା। ତ ଆଶା କରୁଛେଁ ରେସିପିଟା ବଢ଼ିଆ ଲାଗିଥିବା। ନିଶ୍ଚୟ ବନଉନ୍ ଘରେ ଇ ଦୁର୍ଗା ପୂଜା ଟାଇମ୍ ଥି। ଆଉ କେନ୍ତା ଲାଗଲା ଯେ ମତେ ଜଣାବାର ବିଲକୁଲ ନା ଭୁଲବେ। ଯଦି ରେସିପି ଆଉ ଭିଡ଼ିଓ ମାନେ ଭଲ୍ ଲାଗୁଛେ କିମ୍ବା ନାଇଁ ବି ଭଲ୍ ଲାଗୁଛେ ବେଲେ ଲାଇକ୍ ୟା ଡିସଲାଇକ୍ କରିକି ନିଶ୍ଚୟ ଜଣାବେ। ଚ୍ୟାନେଲରେ ନୂଆ ଅଛନ୍ ବେଲେ ନିଶ୍ଚୟ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ ବଟନ୍ ସାଇଡ୍ ଥି ଗୁଟେ ଘଣ୍ଟି ଚିହ୍ନ ଥିବା, ତାକେ ବି ଦବେଇ ଦେବେ। ତ ମୁଇଁ ଯେତେବେଲେ କିଛି ନୂଆ ଭିଡ଼ିଓ ଅପଲୋଡ୍ କରମି, ତାର ଖବର ସାଙ୍ଗେ ସାଙ୍ଗେ ଆପଣମାନଙ୍କ ପାଖକେ ପହଞ୍ଚି ଯିବା। ତ ଫେର୍ ଭେଟ ପଡ଼ମା, ତେବେ ତକ୍ ଲାଗି ଆପଣ ଯଦି ଚାହିଁବେ ବେଲେ ମତେ ମୋର ସୋସିଆଲ ମିଡ଼ିଆ ହ୍ୟାଣ୍ଡେଲ୍ସରେ ଫଲୋ କରିପାରବେ। ନେଇକରି ଆଇମି ଆଉ ଗୁଟେ ସୁନ୍ଦର ଆଉ ନୂଆ ରେସିପି। ତେବେ ତକ୍ ଲାଗି ରହିଲି, ଜୁହାର।